ଜାନୁଛେ, ଯାକେ ବ୍ଲଡ ଦରକାର ଅଛେ, ତାକେ ଆମେ ବ୍ଲଡ ଦେଇକରି ତାର୍ ମୁହଁନେ ଆମେ ହସ ଫୁଟାବାଟା ଆମର କର୍ତ୍ତବ୍ୟ। ଆଉ ଏଇଟା ମୋର୍ ସେକେଣ୍ଡ ଟାଇମ୍ ଏ। ମୋର୍ ଟାର୍ଗେଟ ଅଛି କି ମୋର୍, ବେଲେ ଏଇଟା ଫାର୍ଷ୍ଟ ଟାଇମ୍ ଦେଇଥିଲି, ତ ଏଇଟା 3 ମାସ ହେଲା କେ ଦଉଛେଁ। ମୋର୍ ଟାର୍ଗେଟ ଅଛି କି ମୁଇଁ ଯେତେ ଦିନ ତକ୍ ବଞ୍ଚିଥିବି, 100 ଥର ଦେବାର ମୋର୍ ଟାର୍ଗେଟ ଅଛି। ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ ଭାଇ। ସେ ବହୁତ ବଢ଼ିଆ ବାର୍ତ୍ତା ଦେଇଛନ୍ ଯେ ମୋର୍ ଜୀବନ ଥିଲା ପତେ, ମୋର୍ ଏଇଟା ସେକେଣ୍ଡ ଥର, ମୁଇଁ ଯେତେ ଦିନ ବଞ୍ଚିଥିମି 100 ଥର ପୁରେଇମି। ଭଗବାନକେ ଆମେ ଦୁଆ ମାଗୁଛୁ, ଭାଇ 150 ୟୁନିଟ, 200 ୟୁନିଟ ପତେ ବି ବ୍ଲଡ ଡୋନେଟ କରବେ, ଏହା ଇ ମା ମାଣିକେଶ୍ୱରୀ ପାଖେ ପ୍ରାର୍ଥନା କରବି। ଆଉ ବହୁତ ବହୁତ ଧନ୍ୟବାଦ ଦେବି ଭୋଲା ଭାଇକେ। ଭୋଲା ଭାଇକେ ଫୋନ କରୁ କରୁ ସେ ଭାଇକେ ନିଜେ ସାଙ୍ଗେ ଧରିକିନା ଆସିକିନା ଭାଇ ବି ଆଜି ରକ୍ତଦାନ କଲେ। ଆଉ ଭାଇ ବି ଦେଲେ। ମୁଇଁ ଭୋଲା ଭାଇକେ କହବି ଟିକେ କହବେ ଦୁଇ ପଦ ଫେରି। ଜୟ ମା ମାଣିକେଶ୍ୱରୀ। ଜନ୍ମଦିନର ଅନେକ ଅନେକ ଶୁଭେଚ୍ଛା ନୂତନ ନନା। ସେ ମତେ ବେଲେ ସେମାନଙ୍କୁ 10-15 ଦିନ ହେଲା ଆଗରୁ କହିଥିଲେ, "ସାର୍, ମୁଁ ଜନ୍ମଦିନରେ ମୁଁ ବ୍ଲଡ ଡୋନେଟ୍ କରିବି।" ଆଉ ସେ କାଲି ବି ମଧ୍ୟ କହିଥିଲେ, ମତେ ବାର ବାର କଲ୍ କରୁଥିଲେ। ମୁଁ ଦେଖିଲି ପେସେଣ୍ଟ ବି, ତ ଠିକ୍ ଅଛି, ପେସେଣ୍ଟ ଦରକାର ହେବ ତ। ତ ଆଜି ଜଣେ ଗର୍ଭବତୀ ମାକୁ ବ୍ଲଡ ଦରକାର ଥିଲା, ଏ ପଜିଟିଭ, ବହୁତ ଅର୍ଜେଣ୍ଟ ଦରକାର ଥିଲା। ତ ଯେତେବେଳେ ନାନୀ କହିଲେ, ନାଇଁ, ସେ ଗର୍ଭବତୀ ମାକେ ଏ ପଜିଟିଭ ବ୍ଲଡ ବହୁତ ଜରୁରୀ ଦରକାର ଅଛି, ତାଙ୍କେ 6.6 ଅଛି। ସେଥିପାଇଁ ମୁଁ କହିଲି, ନାଇଁ ନା, ଆଜି ଏକା ମଉକା ମିଳିଛି ତମକେ ଗୋଟେ ପୁଣ୍ୟ କାମ କରବାର୍ ଲାଗି। ସେମାନେ ସାଙ୍ଗେ ସାଙ୍ଗେ ପୁରା ରେଡି ହେଇଗଲେ, ମୋର୍ ସାଙ୍ଗେ ଆସିଥିଲେ, ଆଜି ବ୍ଲଡ ଡୋନେଟ୍ କଲେ। ତ ସମସ୍ତଙ୍କୁ ମୁଇଁ ମେସେଜ ଦଉଛେଁ, ଯେତେ ବି ଆମର ପିଢ଼ି ଅଛନ୍, ସମସ୍ତେ ଆପଣଙ୍କର ଜନ୍ମଦିନରେ ହଉ କି ଆପଣଙ୍କର ମ୍ୟାରେଜ୍ ଆନିଭର୍ସରୀରେ ହଉ କି ଆପଣ ଯାଣା ବି ମନଉଛନ୍, ବ୍ଲଡ ଡୋନେଟ୍ କରନ୍। ଗୋଟେ ସୁଖ ପରିବାର, ତମେ ବ୍ଲଡ ଡୋନେଟ୍ କର ବୋଲେ କିଛି ସୁଖ ପାଇପାରବ। ତ ସମସ୍ତଙ୍କୁ ଅନୁରୋଧ କରୁଛେଁ, ତ ସମସ୍ତେ donate blood and save life. Thank you. ଧନ୍ୟବାଦ ଭାଇ। ଜଣେ ଭାଇ ପ୍ରତ୍ୟେକ 3 ମାସରେ ରକ୍ତଦାନ କରିପାରବେ ଆଉ ଜଣେ ଭଉଣୀ ପ୍ରତ୍ୟେକ 4 ମାସରେ ଥରେ ରକ୍ତଦାନ କରିପାରବେ। ଆସନ୍ ସବୁ ଲୋକ ମିଳିମିଶିକିନା ରକ୍ତଦାନ କର୍ମା। ଆଉ ନିରୀହ ମା ବାପା ଯେନ୍ମାନେ ଅଛନ୍, ସିକଲିଂ ପେସେଣ୍ଟ, ଥାଲାସେମିଆ ପେସେଣ୍ଟ, ଗର୍ଭବତୀ ମା, କ୍ୟାନ୍ସର ପେସେଣ୍ଟ, ଏମାନଙ୍କର ମୁହଁରେ କେନ୍ତିକିନା ହସ ଫୁଟେମା, ଏଇଟା ହଉଛେ ଆମମାନଙ୍କର ଲକ୍ଷ୍ୟ। ଆଉ ଏଇ ଲକ୍ଷ୍ୟ ନେଇକିନା ଆମେ ଆଗକେ କେନ୍ତାକିନା ବଢ଼ମା। ଆଉ ଏଇ ସୋସିଆଲ ୱେଲଫେୟାର ଅର୍ଗାନାଇଜେସନର ସମସ୍ତ କର୍ମକର୍ତ୍ତା ତଥା ରକ୍ତ ଭଣ୍ଡାରରେ କାର୍ଯ୍ୟରତ ଥିବା ସମସ୍ତ ସାର୍ ମାନକେ ଭଗବାନ ସବୁବେଳେ ଭଲରେ ରଖନ୍, ଏହା ହିଁ ମୁଇଁ ମା ମାଣିକେଶ୍ୱରୀ ପାଖରେ ପ୍ରାର୍ଥନା କରୁଛି। ତ ଆମର ସୋସିଆଲ ୱେଲଫେୟାର ଅର୍ଗାନାଇଜେସନ ସବୁବେଲେ ଆମର ଲୋକକେ ସାହାଯ୍ୟ କରି ଆସିଛେ, ଆଗକେ ବି ଆଉ ସାହାଯ୍ୟ କରି ଆସମା। ଆମେ ଯେତେ ଦିନ ଜୀବନ ଆମର ବଞ୍ଚିତ, ସେତେ ଦିନ ଆମେ ଲୋକର ସାହାଯ୍ୟ କରମୁ ଆମର ସୋସିଆଲ ୱେଲଫେୟାର ଅର୍ଗାନାଇଜେସନ।